ଏଟା ଫାର୍ମ ଅଛେ, କେନ୍ତା କେନ୍ତା ରଖା ହେଇଛେ ଗାଈ ମାନକେ, ସେଟା ଟିକେ ଦେଖେଇ ଦଉଛେ ଆପଣମାନକେ, କଣ୍ଟିନ୍ୟୁ ଦେଖ। ତ ଗାଇସ୍, ଇଟା ଦେଖି ପାରୁଥିବ, ପୋଷ୍ଟର ଗୋଟେ ଛପା ହେଇଛେ, ଇନ ପନିର, ଦହି, କ୍ଷୀର, ଘିଅ ସବୁ କିଛି ମିଲସି ବୋଲି କରି ଲେଖା ହେଇଛେ ଗାଇସ୍, ଦେଖି ପାରୁଥିବ, ମିଲୁଛେ ବି। ବେଲକେ ନାଇଁ ଖାଇଦେ। ମାତା ଶ୍ରୀ, କେନ୍ତା ଗାଏ ଗୋରୁ ଫାର୍ମ ମୂଳ, କେନ୍ତା ସୁନ୍ଦର ହିସାବେ ଦାନା ଦବାଟା ବି କରି ଦେଇଛନ୍। କିଛିଟା ନାଇଁ ଦେବାର୍ ମା, ତୋକେ ଦେବେ ନା ପଛେ। ସୁନ୍ଦର ହିସାବେ ରଖା ହେଇଛେ। ତା ଦାନା ଦିଆଯାଉଛି। ହେଟା ଖା, ହେଟା ଖା, ମକେ କାଏଁ ଦେଖୁଛୁ? ତୋତେ ଦିଆ ହେଲା ନା, ଖା। ମତେ ଦେଖୁଛି। ସୁନ୍ଦର ଏଟା ନାଲି କରି ଦିଆହେଇଛେ, ଧୁଇ ଦେଲେ ଭାଗି ଯାଏସି ନ, ପରି ପୁରା ନେଇ ଯାଏ ତୋର ବୁଆ। ସୁନ୍ଦର ହିସାବେ ଖାଉଛନ୍, ଦାନା ଦିଆଯାଇଛି। ଏ ବୁଆ। ଖ, ଖ, ଖ। ଦାନା ଦିଆଯାଇଛି, ଖାଉଛନ୍ କେନ୍ତା କରି। ଇଆଡ଼େ ନାଇଁ ଦେବାର୍ ତାର୍, ଆନି ଦିଅ ହୋ, ଖାଇବେ। ତ ଦେଖ, ଧୁଇ ଦେଲେ ଇଆଡ଼େ ପଲେଇ ଯାଉଛି। ସିଷ୍ଟମ୍ ବି ହେନ୍ତା ଅଛି, ଏଟା ଧୁଇ ଧୁଆ ଦେଲେ ପଲେଇ ଯିବା। ଏନ୍ତା କରି କରାଯାଏସି ଗୋରୁ ଫାର୍ମ, ଗାଈ ଗୋରୁ ମାନକେ କେନ୍ତା ସେବା କରାଯାଉଛି, ସୁନ୍ଦର ହିସାବେ ରଖାଯାଇଛି। ଅଧିକ ଥିଲା, ଏବେ ବିକି ବୁକା ଦେଲେ ନା, ଖାଲି ହେଇଯାଇଛି। ଅଛି ପାପଲି ପାପଲି ଆର୍। ହେ କାଁ ହେଲା, ମୁହଁ ଫୁଲେଇଛି କେଁ? ନାଇଁ ଦେବାର୍। ସବକେ ଦିଆ ହେଇଛେ ନା, ଟିକେ ରେଷ୍ଟ ନଉଛି। ତାକର୍ ଛୁଆମାନେ କେନ୍ କେନ୍ଟା ଜଣା ନାଇଁ। ତ ଗାଇସ୍, ଇଆଡ଼େ ବି ଅଛେ ଦେଖ, ପିଇବାର୍ ଲାଗି ପାନି ଟାଙ୍କି ମାନେ ବି କରି ଦେଇଛନ୍। ଆପଣ ମାନକେ କେନ୍ତା ଲାଗଲା ଇ ଗୋରୁ ଫାର୍ମ, ଗାଈ ଫାର୍ମ ଯେ କମେଣ୍ଟ କରୁନ୍। ବାଏ ବାଏ ଫ୍ରେଣ୍ଡ, ଏତ୍କି ନ ଆଜିର ବ୍ଲଗ୍।